ଆଜିକାଲି ଇ କଲେକ୍ସନ ମାନେ ସିଙ୍ଗଲ ସପ୍ଟା ଉପରେ ବହୁତ ଚାଲିଛେ। ସପ୍ଟା ଡିଜାଇନର ଶାଢୀ ଯାହାକେ ଦରକାର, ଥରେ ଆପଣ ମାନେ ଅମୃତା ମେହେରଙ୍କର ଘରକେ ଭିଜିଟ କରୁନ୍। ଏଟା ବହୁତ ଡିମାଣ୍ଡ ହଉଥିଲା, ଦୁଇଥର ଦେଖାଲାନ ବି। ଇଟା ଗୁଟେ ତ ବେଷ୍ଟ କଲେକ୍ସନ ଟେ ଆସି। ବହୁତ କମ ପ୍ରାଇସ ରେ ବ୍ଲାଉଜ ପିସ୍ ୱାର୍କ ଅଛି। 1500 ରୁ ଡବଲ ଧଡ଼ି ଷ୍ଟାର୍ଟିଂ ହେଇଯାଉଛି। ୟୁନିକ୍ ପ୍ୟାଟର୍ନ ର ସପ୍ଟା ଶାଢୀ ସାଙ୍ଗେ କେତେ ବଢିଆ ଡିଜାଇନ ଟେ ଅଛି। ଇ କଲେକ୍ସନ ଟା ବହୁତ ସୁନ୍ଦର ଲାଗୁଛି। ହେଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସାଇରାମ ହ୍ୟାଣ୍ଡଲୁମ୍ କେ। ଆଜି ଆମେ କେନ୍ ଟାଇପ ର ଶାଢୀ ଦେଖମା ନାନୀ? ଆଜି ଆମେ ପୋ ଜୁନ୍ତିଆ ତ ସରିଗଲା, ଇହାଦେ ଭାଇ ଜୁନ୍ତିଆ ଲାଗି ନୂଆ ନୂଆ କଲେକ୍ସନ ଦେଖମା, ଯେନ୍ଟା କି 1500 ରୁ ଡବଲ ଧଡ଼ି ଷ୍ଟାର୍ଟିଂ ହେଇଯାଉଛି। 1500 ରୁ ଡବଲ ବର୍ଡର? ହଁ। ମାଛ ବର୍ଡର? ମାଛ ବର୍ଡର। ହଁ, ଦେଖୁନ୍, ଆଜି ଆମେ ଦେଖିଦେମା। ଆଜି ପହଲା କଲେକ୍ସନ ଦେଖୁନ୍। ଇଟା ବହୁତ ଡିମାଣ୍ଡ ହଉଥିଲା, ଦୁଇଥର ଦେଖାଲାନ ବି। ଆଜି ଫେର ଥରେ ଆନିଛୁ ଆମେ, ତାର ଆହୁରି ନୂଆ କଲେକ୍ସନ ଯୁଡେ ଆସିଯାଇଛି। ହଁ। ଇଟା ପତାଙ୍ଗୀ ଡିଜାଇନ ର ନୂଆ ଭର୍ଜନ ନାଇଁ କି? ଡବଲ ବର୍ଡର ଆସିଯାଇଛି। ଆଉ ତାର ପ୍ରାଇସ ଟା କାଣା ରହୁଛେ? ଇତାର ପ୍ରାଇସ ଟା ହଉଛେ 1500। 1500 ଟଙ୍କାରେ? ହଁ। ଦେଖୁନ୍, 1500 ଟଙ୍କାରେ ପତାଙ୍ଗୀ ଶାଢୀର ନୂଆ ଡିଜାଇନ ପୁରା ଆସିଯାଇଛି। ତାର ଆଉ ଯୁଡେ କଲର ଆସିଛେ ନୂଆ ଡିଜାଇନ ସାଙ୍ଗେ। ଫେରା ଫେରା ଅଛେ। ଦେଖୁନ୍। ଇଟା ରାମା ଗ୍ରୀନ ରେ ଅଛି। ଆଞ୍ଚଲଟା ଦେଖୁନ୍, ସପ୍ଟା ଡିଜାଇନ ରେ ଆସି ଯାଉଛେ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଆଉ ଇଟା ଆମର 1800 ପ୍ରାଇସ ରେ ଆସି ଯାଉଛେ। ଇଟା 1800 ରେ? 1800। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଅଛି। କଲର ଅପସନ ରେ ବି ଆସି ଯାଉଛେ। ଇଟା କଲର ଅପସନ ରେ ନା, ରେଡ କଲର ରେ ଆସି ଯାଉଛେ। କଲର ଅପସନ ରେ ଆସି ଯାଉଛେ। ସେମ୍ 1800 ଟଙ୍କା। 1800 ର କଲେକ୍ସନ ଦେଖମା। ଇହାଦେ ଆମେ 1700 ର ଦେଖମା, ଦେଖୁନ୍। ଇଟା ଗୋଟେ ମୁଇଁ ଏନ୍ତା ଲମ୍ବା ଲମ୍ବା ପକେଇ ଦଉଛେ। ଯେନ୍ଟା ପସନ୍ଦ ଲାଗବା ଟିକ୍ ମାରିକିନା ଦେବେ, ତାର ଫୁଲ ଫଟୋ ଦେଇଦେମା। ଇଟା ସବୁ 1700। ଦେଖାଲେ ଭିଡିଓଟା ଲମ୍ବା ହେଇଯିବା। ଦେଖୁନ୍, ବହୁତ ସାରା କଲେକ୍ସନ ଅଛେ 1700 ରେ। ଇଟା ଗଦା ଗଦା କଲେକ୍ସନ ଆସିଯାଇଛେ। ଦେଖୁନ୍, 1700 ଟଙ୍କାରେ ଇଟା ଆସିଯାଉଛେ। ଦେଖୁନ୍, 1700 ଟଙ୍କାରେ ବହୁତ ସାରା କଲେକ୍ସନ ଆସିଯାଇଛେ। ଯେନ୍ଟା ନେଲେ 1700 ଟଙ୍କା। ଇ କଲେକ୍ସନ ମାନେ ବି ବହୁତ ଚାଲସି ପୁରା। ଆଉ ଇଟା ଗୋଟେ ଦେଖୁନ୍, ପିନ୍ଧବା ଲାଗି ବି ବଢିଆ ଅଛେ ଇଟା। ଇଟା ସବୁ 120 ନମ୍ବର ସୂତା ନା? ହଁ। ଇହାଦେ ଆମେ 1800 ର କଲେକ୍ସନ ଦେଖମା। ଇଟା 1800 ଟଙ୍କାରେ? ହଁ। ବର୍ଡର ବାଲା ଡିଜାଇନ। ବର୍ଡର ବାଲା। ଦେଖୁନ୍, ଇଟା 1800। 1800 ର ବି ବହୁତ ସାରା ଆଇଯାଇଛେ କେଁ? ବହୁତ ସାରା ଆସିଯାଇଛେ 1800 ର ବି। ଦେଖୁନ୍, ଇଟା କଟନ ପାଟ ମିତାଲ ସାଇନ୍ ଆସୁଛେ। ଇଟା ଗୋଟେ ଦେଖୁନ୍, ପିଙ୍କ କଲର ରେ ବ୍ଲାକ ର କମ୍ବିନେସନ, 1800 ଟଙ୍କା ଇଟା। ଯେନ୍ଟା ନେବେ 1800। ସାରା କଲର ଅପସନ ଅଛି। ଦେଖୁନ୍, ଡିଜାଇନ କଲର କେତେ ବଢିଆ ବଢିଆ ଆସୁଛେ 1800 ରେ ଦେଖୁନ୍। ଇଟା ବି 1800। 1800। ନେକ୍ସଟ କଲେକ୍ସନ ଦେଖମା। ଇଟା ପ୍ରାଇସ ବି 1800 ଟଙ୍କାରେ ଆସିଯାଉଛେ। 1900 ର କଲେକ୍ସନ ଦେଖମା। କମ୍ପ୍ୟୁଟର ଶାଢୀ। କମ୍ପ୍ୟୁଟର ଶାଢୀ। ଦେଖୁନ୍, 1900 ଟଙ୍କାରେ ଇଟା ଆସିଯିବା। ଇଟା 1900 ରେ ଆସିଯିବା। 1900 ଟଙ୍କାରେ ଇଟା, ଇଟାର ବି କଲର ଅପସନ ମାନେ ଇଟାର ବି କଲର ଅପସନ ଅଛି। ଇଟା ଦେଖୁନ୍, ସବୁ 1900 ଟଙ୍କାରେ ଆସିଯାଉଛେ। ଇଟା 1900 ରେ ପାଇଯିବେ। ଇଟା ଗୋଟେ ଗ୍ରେ କଲର ରେ, ଗ୍ରେ ରେ ବ୍ଲାକ ର କମ୍ବିନେସନ ଦେଖୁନ୍, 1900 ଟଙ୍କା। ଇଟା ଗୋଟେ ଆସିଗଲା ଦେଖୁନ୍, ବ୍ଲୁ ସାଙ୍ଗେ ରେଡ ର କମ୍ବିନେସନ, 1900 ଟଙ୍କାରେ। ଇହାଦେ ଆମେ 2400 ରେ ଦେଖମା। ଇଟା 2400, ସପ୍ଟା ଡିଜାଇନ ଉପରେ। ହଁ। ଦେଖୁନ୍, ଇଟା ସପ୍ଟା ଡିଜାଇନ ରେ 2400 ଟଙ୍କା। ଆଉ ଇଟାର କଲର ଅପସନ ମାନେ ଇଟା ଆସୁଛେ। ହଁ, ନାଇଁ, ଟିକେ ଡିଜାଇନ, ହଁ, ଇଟା କଲର ଅପସନ ରେ ଆସିଯିବା। ଇଟା ସେମ୍ 2400। 2400 ଟଙ୍କାରେ ଆସିଯାଉଛେ। ଇଟା ଦେଖୁନ୍, ଟେରାକୋଟା ଡିଜାଇନ ରେ 2600। 2600 ଟଙ୍କା, ପିଙ୍କ ସାଙ୍ଗେ ରେଡ ର କମ୍ବିନେସନ 2600 ଟଙ୍କାରେ। ଇଟା ଆପଣ ଇଟା 2500। ଇଟା? 2500, କେତେ ସାଇନିଂ ଆଉଛେ ଦେଖୁନ୍। ଦେଖୁନ୍, 2500 ଟଙ୍କାରେ। ଇଟା ମିଲନ ସପ୍ଟା ଡିଜାଇନ ବି ଦେଇ ଦେଇଛେ ନା? ହଁ। ଦେଖୁନ୍, କେତେ ବଢିଆ ଲାଗୁଛେ। କମ ପ୍ରାଇସ ରେ ଇ କଲର କମ୍ବିନେସନ ମିଲବାଟା ବହୁତ କଡ଼ା ଏ। ଇଟା 2600। ଇଟା ଗୋଟେ ଦେଖୁନ୍, 2600 ଟଙ୍କାରେ ଆସିଗଲା। 2600। ଇଟା 2600 ଟଙ୍କା। ହଁ। ରାମା ଗ୍ରୀନ ରେ, ରାମା ଗ୍ରୀନ ରେ କଫିର ବର୍ଡର ଅଛି ଦେଖୁନ୍। ଇଟା ଗୋଟେ କଲେକ୍ସନ। ଇଟା ଆସିଗଲା ୟେଲୋ ସାଙ୍ଗେ ରେଡ ର। 2700। ଇଟା ସବୁ 3000 ଭିତର କଲେକ୍ସନ ନା? ହଁ। ଦେଖୁନ୍, 2700 ଟଙ୍କା। ଇଥିରେ ବ୍ଲାଉଜ ପିସ୍ ମାନେ ନା ଆସେ ନା? ନା ଆସେ, ବ୍ଲାଉଜ ପିସ୍ ନା ଆସେ। ଇଟା ବି 2700। ଇଟା ବି 2700। 2700। ଦେଖୁନ୍, ଇ କଲର କମ୍ବିନେସନ ଡିଜାଇନ ଟା କେତେ ବଢିଆ ଲାଗୁଛେ ଯେ। କମ କମ ପ୍ରାଇସ ରେ ତ ମତେ ଲାଗୁଛେ ଇ କଲେକ୍ସନ ମାନେ ବଢିଆ ଲାଗୁଛେ ପୁରା। 2600। ଇଟା? 2600। 2600 ଟଙ୍କାରେ। ମିଲନ ଡିଜାଇନ ଅଛି ଏଥିରେ ବି। 2700। ଏଇଟା 2700 ଟଙ୍କା। ହଁ। 2800। 2800 ଟଙ୍କାରେ। ଏଇଟା କଫି ସାଙ୍ଗେ ମେହେନ୍ଦି କଲର ର ବର୍ଡର ଅଛି। ହଁ, 2800। ଏଇଟା ଗୋଟେ 2800 ଟଙ୍କାରେ ଦେଖୁନ୍, ଅରେଞ୍ଜ ବ୍ଲୁ ର କମ୍ବିନେସନ ନା? ଏଇଟା ବି 2800। ଆଉ ଯେ ଆଞ୍ଚଲର ଫଟୋ କହିବେ ମିଲିଯିବା ନାଇଁ କେଁ? ଫଟୋ ମାଗଲେ? ହଁ, ଯେ ତାର ଫୁଲ ଫଟୋ ମାଗବେ ପୁରା ଦେଇଦେମା। ଏଇଟା 2700। ଏଇଟା 2700। ଯାହାକେ ଯେନ୍ଟା ଭଲ ଲାଗୁଛେ ଟିକ୍ ଚିହ୍ନା ମାରୁନ୍, ଆଉ ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ୍ ରେ ଫ୍ଲାସ୍ ହଉଛେ, ଏନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋଟା ମିଲିଯିବା। ଦେଖୁନ୍, ଏଇଟା 2800। ଇଟା ଡବଲ ବର୍ଡର। ହଁ, ଡବଲ ବର୍ଡର, 2800। କମ୍ ପ୍ରାଇସ ରେ ଡବଲ ବର୍ଡର ର କଲେକ୍ସନ ଦେଖୁନ୍ ଏଇଟା। ଏଟା ବି ଗୁଟେ ଡିଜାଇନ, 2800। ଏଟା ବି ଡବଲ ବର୍ଡର ରେ ଆସିଗଲା। ହଁ। ଦେଖୁନ୍, 2800 ଟଙ୍କାରେ। କମ୍ କମ୍ ପ୍ରାଇସ ରେ ବି ଏବେ ଡବଲ ବର୍ଡର ର କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି। ଦେଖୁନ୍, ଏଟା ମୟୂର ଡିଜାଇନ ରେ ଅଛି। ଏଟା 3500, 300। 3000? 300। 3300। ଦେଖୁନ୍, ଇଟାର କଲର ଅପସନ ମାନେ ବି ଆସି ଯାଇସି। ଇଟା ଗୁଟେ ନୂଆ କଲର ରେ ଆଇଛେ। ଏଟା ଗୁଟେ 3500। ଏଥିରେ ବ୍ଲାଉଜ ପିସ୍ ଅଛି। ଇହାଦେ ଆମେ ବ୍ଲାଉଜ ପିସ୍ ଶାଢୀ ଦେଖମା। ଏଟା 3500। ହଁ। ଏବେ ଯାହା ଦେଖମା ସବୁ ବ୍ଲାଉଜ ପିସ୍ ବାଲା। ହଁ। ଦେଖୁନ୍, ବ୍ଲାଉଜ ପିସ୍ ର କଲେକ୍ସନ ମାନେ ଦେଖିଦେମା। ଏଟା 3400। ଏଟା 3400 ଟଙ୍କାରେ ୟେଲୋ ସାଙ୍ଗେ ରେଡ୍ ର କମ୍ବିନେସନ ଦେଖୁନ୍। ତାର ବାଦ ଏଟା ଗୁଟେ ଆସିଗଲା ଦେଖୁନ୍। 3500। ରେଡ୍ ଆଉ ଗ୍ରୀନ ର କମ୍ବିନେସନ, 3500। 3500। କେତେ ସୁନ୍ଦର ସୁନ୍ଦର କଲେକ୍ସନ ଅଛି ଆଜି। ଭିଡିଓ କେ ବିନା ସ୍କିପ୍ କରି କରି ଖାଲି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଏଟା ଗୁଟେ କଲେକ୍ସନ। 3500। 3500 ଟଙ୍କା। ହଁ। ଏ ସବୁ ଶାଢୀଥିରେ ବ୍ଲାଉଜ ପିସ୍ ଆସିଯିବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ? ହଁ। ଦେଖୁନ୍, ବ୍ଲାଉଜ ପିସ୍ ମାନେ ବି ମିଲିଯିବା। ଏଟା ଗୁଟେ କଲେକ୍ସନ ଆସିଗଲା ଦେଖୁନ୍, ରେଡ୍ ସାଙ୍ଗେ ବ୍ଲୁ ର କମ୍ବିନେସନ, 3500 ଟଙ୍କାରେ। ତାର ବାଦ ଇନୁ ଦେଖୁନ୍ କେତେ ସାରା କଲେକ୍ସନ ଅଛି, ଆଉ ପଛାଡେ ବି ଦେଖୁନ୍ କେତେ ସାରା କଲେକ୍ସନ ଆସିଯାଇଛେ। ଏଟା? 3D pattern ରେ 3300। 3300 ଟଙ୍କାରେ 3D pattern. ତାର ସାଙ୍ଗେ ସପ୍ତା ବି ଆସି ଯାଉଛେ। ଏଟା ଗୁଟେ ଦେଖୁନ୍। 3700, ବ୍ଲାଉଜ ପିସ୍ ଆସବା। 3700 ଟଙ୍କା। ଭାଇଜିନ୍ତିଆର ଲାଗି କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଛେ ଦେଖୁନ୍, କମ୍ କମ୍ ପ୍ରାଇସ ରେ। ଏଟା ଗୁଟେ କଲେକ୍ସନ। 4000। 4000 ଟଙ୍କାରେ ଆସି ଯାଉଛେ। ଏଟା ଗୁଟେ ଦେଖୁନ୍। ଏଟା ତାର କଲର ଅପସନ। ଏଟା କଲର ଅପସନ ରେ। ଆଜିକାଲି କମ୍ କମ୍ ପ୍ରାଇସ ରେ ମିଡିଲ ରେଞ୍ଜ ରେ ତ ବହୁତ ବଢିଆ ଚାଲିଛେ। ଦେଖୁନ୍। ଏଟା ଗୁଟେ ଦେଖୁନ୍, ଛୋଟ ଛୋଟ କାମ ଅଛି ନା ଏଥିରେ? ହଁ, 4200। 4200 ଟଙ୍କାରେ ଏଇଟା ଆସି ଯାଉଛେ। ଏ ସବୁ ଶାଢୀରେ ବ୍ଲାଉଜ ପିସ୍ ମିଲିଯିବା। ଏଟା ଗୁଟେ ଗ୍ରେ କଲର ରେ ବ୍ଲାକ୍ ର କମ୍ବିନେସନ। 4200। 4200 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ତାର ବାଦ ଦେଖମା, ଏଟା ଗୁଟେ, ଏଟା ମେହେନ୍ଦି କଲର ରେ ଦେଖୁନ୍, ଏଟା ମେରୁନ କଲର, ଏଟା ଗୁଟେ ଦେଖୁନ୍ 3D pattern ରେ। ଏଟା ପ୍ରାଇସ୍? 4500। 4500। ଆଉ ଏଇଟା? ଏଇଟା ବି 4500। ଦୁଇଟା 4500 ଟଙ୍କା। ହଁ। ହଁ, ଏଇଟା ଗୁଟେ ଦେଖମା, ବ୍ଲାଉଜ ୱାର୍କ ରେ ଅଛେ। ଏଟା ବ୍ଲାଉଜ ପିସ୍ ୱାର୍କ ରେ। ହଁ। ଦେଖୁନ୍, ଏଟା ଆଗୁ ଛଅ ବର୍ଡର ରେ ଇ ଟାଇପ ଡିଜାଇନ ଦିଏ। ଏବେ ଦେଖୁନ୍, ଏଟା ସିଙ୍ଗଲ ବର୍ଡର ରେ ଆସି ଯାଉଛେ। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ୱାର୍କ ପାଇଯିବେ। ଓ, ଏଥିରେ ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ, ଦେଖୁନ୍। ବହୁତ କମ ପ୍ରାଇସ ରେ ବ୍ଲାଉଜ ପିସ୍ ୱାର୍କ ଅଛେ। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 5500। 5500 ଟଙ୍କା। ଦେଖୁନ୍, 4000 ର ସପ୍ଟାରେ କଲେକ୍ସନ ଅଛେ। ଏଟା ଅଶ୍ବିନୀ ଡିଜାଇନ ରେ ଅଛି ନା? ହଁ, ଲେକିନ ଏଥିରେ ବି ବ୍ଲାଉଜ ପିସ୍ ମିଲିଯିବା। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛେ। ହଁ। ଦେଖୁନ୍, ଏଇଟା ଗୁଟେ ହାଫ ପେରେ ପେରେ ଡିଜାଇନ ରେ ଆସିଗଲା। ହାଫ ପେରେ ପେରେ ଡିଜାଇନ ଅଛି। ତାର ଆଁଚଲ କେ ଦେଖୁନ୍, କେତେ ୟୁନିକ୍ ଆଁଚଲ। ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 5500। 5500 ଟଙ୍କାରେ। ଆସି ଯାଇଛି। ଏଇଟା ସପ୍ଟା ଡିଜାଇନ ରେ। ହଁ। ଏଇଟା ହଉଛି ଆଁଚଲଟା ତାର, ରେଡ୍ କଲର ରେ ଆଁଚଲଟା ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏତାର ପ୍ରାଇସ୍ ଟା କାଣା ରହବା? 5800। 5800 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୁଟେ କଲେକ୍ସନ ଦେଖୁନ୍। ଏଇଟା ଅଛି କଟନ ପାଟର କଲର ରେ ଅଛି ନା? ହଁ। ଆଉ ଏଇଟା ହଉଛି ତାର ଫୁଲ ବଡିଟା, ରାଉଣ୍ଡ ଟେରାକୋଟା ଅଛି, ପରଭା ଡିଜାଇନ ଟେରାକୋଟା ଅଛି। ତାର ପ୍ରାଇସ୍ ଟା କାଣା ରହୁଛେ? 5000। 5000 ଟଙ୍କା। ଦେଖୁନ୍, ଏଇଟା ତାର କଲର ଅପସନ। ଏଇଟା କଲର ଅପସନ ରେ ଆସି ଯାଉଛେ। ହଁ। ତାର ବାଦ ଏଇଟା ଗୁଟେ ଦେଖୁନ୍। ଗୋଟେ ଦେଖୁନ୍, ତାର ଷ୍ଟାଣ୍ଡାର୍ଡ ବର୍ଡର ରେ। ଦେଖୁନ୍, 6500। 6500। ତାଜମହଲ ଡିଜାଇନ ବି ଏଥିରେ ଆସି ଯାଉଛେ। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରେ ତାଜମହଲ ଡିଜାଇନ। ଏଇଟା ଗୋଟେ ଆସିଗଲା। ଷ୍ଟାଣ୍ଡାର୍ଡ ବର୍ଡର ରେ। 6200। ଏଇଟା 6200 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସି ଯାଇଛେ। ଏଇଟା ହଉଛି ରାମା ଗ୍ରୀନ ରେ ଗ୍ରେ ର କମ୍ବିନେସନ। ଏଟାର ପ୍ରାଇସ୍ ଟା କାଣା ଅଛି ନାନୀ? 4500। 4500 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ବି ଆସି ଯାଇଛେ ମାଛ ବର୍ଡର ଉପରେ। ଏଟାର ପ୍ରାଇସ୍ ଟା? 5500। 5500। ଚଉଡ଼ା ବର୍ଡର ରେ ଅଛି ନା? ହଁ। ଦେଖୁନ୍, ଆଉ ତାର ପ୍ରାଇସ୍ ଟା? 5000। 5000 ଟଙ୍କା। ଆଜିର ଭିଡିଓ କେ ବିନା ସ୍କିପ୍ କରି କରି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଛି ଦେଖିବେ। ଏଇଟା ଗୋଟେ ଆସିଗଲା ଦେଖୁନ୍ ମିଲନ ଡିଜାଇନ ରେ। ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ଅଛି? 7000। 7000 ଟଙ୍କା। ହଁ। ନେକ୍ସଟ କଲେକ୍ସନ, ଇ ମିଲନ ଡିଜାଇନ ରେ ବ୍ଲାଉଜ ପିସ୍ ଆସି ଯାଉଛେ? ନାଇଁ ଆସେ। ଏଥିରେ ନାଇଁ ଆସବା। ଏଇଟା ଗୋଟେ କଲେକ୍ସନ ଦେଖୁନ୍, ତାର ବାଦ ଏଇଟା ସିଙ୍ଗଲ ବର୍ଡର ରେ। 6500, ଷ୍ଟାଣ୍ଡାର୍ଡ ବର୍ଡର ଅଛି ନା? ଷ୍ଟାଣ୍ଡାର୍ଡ ବର୍ଡର। ଆଉ ଗୁଟେ ମିଲନରେ ଦେଖମା। ହଁ। ଦେଖୁନ୍, ଗୁଲାପ ଫୁଲ ଡିଜାଇନ ହେଇଛେ। 6500। 6500 ଟଙ୍କାରେ ମିଲନ ଶାଢ଼ୀ ମାନକେ। ଇଥିରେ ବ୍ଲାଉଜ ପିସ୍ ନାଇଁ ଆସେ ନା? ନାଇଁ। ଆଉ ଗୁଟେ ଦେଖମା, ଦେଖୁନ୍। ଏଇଟା ଗୁଟେ ପେରେ ପେରେ ଡିଜାଇନ ଥି। ବହୁତ ସୁନ୍ଦର କଲେକ୍ସନ, ଧଡ଼ି ସପ୍ଟା ହେଇଛେ। ହଁ। 6000। 6000 ଟଙ୍କାରେ ଆସି ଯାଉଛେ। ଆଉ ଗୁଟେ ଦେଖମା। ଏଇଟା ଗୁଟେ କଲେକ୍ସନ ଦେଖୁନ୍। ଏଇଟା ଅଛି ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ରେ ନୂଆ କଲେକ୍ସନ ଟେ। ଆଉ ତାର ପ୍ରାଇସ୍ ଟା? 6500। 6500 ଟଙ୍କା। ତାର ବାଦ ଏଇଟା ଗୁଟେ କଲେକ୍ସନ ଆସିଯାଇଛେ ଦେଖୁନ୍। ଦେଖୁନ୍। ଏଇଟା ଅଛି ଗ୍ରୀନ ରେ ବ୍ଲାକ ର କମ୍ବିନେସନ। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ୱାର୍କ ପାଇଯିବେ। ଓ, ବ୍ଲାଉଜ ପିସ୍ ୱାର୍କ ଆସିଯାଉଛି। ହଁ। ଏଇଟା ଆଞ୍ଚଲ ମିତାଲ ଡିଜାଇନ ରେ ନା? ହଁ। ଆଉ ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 6500। 6500 ଟଙ୍କାରେ। ଜଲଦି ଜଲଦି ବୁକିଂ କରୁନ୍ ଭାଇ, ଜିତିଆର ଲାଗି, ଦଶହରା ଲାଗି କେତେ ସୁନ୍ଦର ସୁନ୍ଦର ଡିଜାଇନ, ୟୁନିକ୍ ୟୁନିକ୍ ପ୍ୟାଟର୍ନ ରେ ଆସିଛେ ଦେଖୁନ୍। ଦେଖୁନ୍। ଏଇଟା ଗୁଟେ କଲେକ୍ସନ ଆସିଗଲା ଦେଖୁନ୍। ଏଟା ଟେରାକୋଟା ଅଛେ। ଆଉ ଏଟାର ପ୍ରାଇସ୍ ଟା କାଣା ଅଛେ? 7800। 7800 ଟଙ୍କାରେ। ଏନ୍ତା ୟୁନିକ୍ କଲେକ୍ସନ ମାନେ ଆପଣ ମାନେ ଖାଲି ଅମୃତା ମେହେରଙ୍କର ଘରେ ହିଁ ଦେଖିପାରିବେ। ଏଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ ଆସିଯାଇଛେ। ଏଇଟା ହଉଛି ଚନ୍ଦନ କଲର ରେ ନା? ଚନ୍ଦନ କଲର, ମଠା କଲର ଯେନ୍ କହେସନ୍। ଆଉ ତାର ପ୍ରାଇସ୍ ଟା କାଣା ଅଛେ? 7500। 7500 ଟଙ୍କା। ଏଇଟା ଗୁଟେ ଆସିଗଲା ଦେଖୁନ୍। ୱାନ୍ ସାଇଡ୍ ବର୍ଡର ଦେଖମା। 7000 ରେ। ବର୍ଡର ରେ 7000 ଟଙ୍କାରେ। ଇ କଲେକ୍ସନ ମାନେ ଆଜିକାଲି ବହୁତ ଚାଲିଛି ନା? ହଁ, ଏଇଟା ବି 7000। ତାର କଲର ଅପସନ। ଏଇଟା ବି 7000 ଟଙ୍କା। ସିଙ୍ଗଲ ସପ୍ଟା ଉପରେ ତ ବହୁତ ବଢିଆ ବଢିଆ କଲେକ୍ସନ ଆସି ଆସି, ଆଉ ଆଜିକାଲି ଇ କଲେକ୍ସନ ମାନେ ସିଙ୍ଗଲ ସପ୍ଟା ଉପରେ ବହୁତ ଚାଲିଛେ। 7000। 7000 ଟଙ୍କା। ତାର ବାଦ ଆମେ ଦେଖ ଇହାଦେ ଆମେ 7500 ର କଲେକ୍ସନ ଦେଖମା। ଏଇଟା ଡବଲ ସପ୍ଟାରେ। ହଁ। ଏଇଟା ଛଅ ବର୍ଡର ଡବଲ ସପ୍ଟା। ଏଟାର ପ୍ରାଇସ୍ ଟା? 7500। 7500 ଟଙ୍କା। ଏଇଟା ଯେନ୍ଟା ନେଲେ 7.5? ହଁ, ଯେନ୍ଟା ନେଲେ ବି 7500। ଆଉ ଯେ ଆଞ୍ଚଲର ଫଟୋ ମାଗବେ ମିଲିଯିବା, ନାଇଁ କି? ମିଲିଯିବା। ଏଇଟା ଏଇ ଷ୍ଟାର ସପ୍ଟାର କେତେ ପଡୁଛେ? 7500। 7.5ରେ? ହଁ। ଦେଖୁନ୍, ଷ୍ଟାର ସପ୍ଟା ବି କେତେ ସୁନ୍ଦର କଲେକ୍ସନ ଟେ ଆସିଛେ। ଦେଖୁନ୍, ଏଇଟା ବି 7.5, ଯେନ୍ଟା ନେବେ 7500 ଟଙ୍କା। ଏଇଟା ଗୋଟେ କଲେକ୍ସନ ଆସିଯାଇଛେ। ଏଇଟା ଫ୍ରୁଟ୍ସ ରେ ଅଛେ, ଦେଖ। ସବୁ ଫ୍ରୁଟ୍ସ ଅଛେ ଏଥି। ଏଥି ଫ୍ରୁଟ୍ସ ଡିଜାଇନ ମାନେ ଅଛେ। 7800। 7800 ଟଙ୍କାରେ। ଛଅ ବର୍ଡର ଡବଲ ସପ୍ଟା। ଏଇଟା ଗୋଟେ ଦେଖୁନ୍, ଇ କଲେକ୍ସନ। ଏଇଟା ଦେଖୁନ୍, ଇ କଲେକ୍ସନ ଟା ବହୁତ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସ୍ ଟା କାଣା ରହବା ନା? 7500। 7500 ଟଙ୍କା। ଏଇଟା ଗୋଟେ ଆସିଗଲା ଡବଲ ବର୍ଡର ଡବଲ ସପ୍ଟାରେ। 7500। 7500 ଟଙ୍କା। ସପ୍ଟା ଡିଜାଇନ ର ଶାଢ଼ୀ ଯାହାକେ ଦରକାର, ଥରେ ଆପଣ ମାନେ ଅମୃତା ମେହେରଙ୍କର ଘରକେ ଭିଜିଟ କରୁନ୍, ଇନୁ ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା। ଏଇଟା? 7800। 7800 ଟଙ୍କା। ଏଇଟା ଗୋଟେ କଲେକ୍ସନ ଡବଲ ସପ୍ଟା ଉପରେ ଆସିଯାଇଛେ। ଏଟାର ପ୍ରାଇସ୍ ଟା? 7500। 7500 ଟଙ୍କା। ଏଇଟା ଗୋଟେ କଲେକ୍ସନ ଦେଖୁନ୍, ଏଇଟା ମେହେନ୍ଦିରେ ରେଡ୍ ର କମ୍ବିନେସନ। ହଁ, 7500। 7500। କଲେକ୍ସନ ମାନେ ଦେଖୁଥାଉନ୍ ଖାଲି। ଏଇଟା ଗୋଟେ। 7800। ଏଇଟା ଛଅ ବର୍ଡର ଡବଲ ସପ୍ଟା 7800 ଟଙ୍କାରେ ଆସିଯାଇଛେ ଦେଖୁନ୍। ନେକ୍ସଟ କଲେକ୍ସନ ଆମର ଆସିଯାଇଛେ। ଏଇଟା ଗୋଟେ ଦେଖୁନ୍ ଡବଲ ସପ୍ଟା, ୟୁନିକ୍ ପ୍ୟାଟର୍ନ ର ସପ୍ଟା ଶାଢ଼ୀ ସାଙ୍ଗେ କେତେ ବଢିଆ ଡିଜାଇନ ଟି ଅଛି ଦେଖୁନ୍। 8500। 8500 ଟଙ୍କା। ତାର ବାଦ ଦେଖମା ଏଇଟା ଷ୍ଟାର ଉପରେ, ଷ୍ଟାର ଡିଜାଇନ ରେ ଏଇଟା ଗୋଟେ ଆସିଯାଇଛି। 8500। 8500। ଏଥିରେ ସବୁଥିରେ ବ୍ଲାଉଜ ପିସ୍ ଆସିଯାଉଛି ନା? ହଁ, ଏଇଟା ଆମର ଥମ୍ବନେଲ ର ଶାଢ଼ୀ। 8500। 8500 ଟଙ୍କା। ଏଥିରେ ବ୍ଲାକ୍ କଲର ଅଛି, ଦେଖୁନ୍, ବ୍ଲାକ୍ ସାଙ୍ଗେ ଏଇଟା ଅଛି ରାମା ଗ୍ରୀନ। ନେକ୍ସଟ କଲେକ୍ସନ ତାର ବାଦ ଦେଖମା, ଏଇଟା ଗୋଟେ କଲେକ୍ସନ ଦେଖୁନ୍, ଏଇଟା ଅଛି ୟେଲୋ ସାଙ୍ଗେ ମେହେନ୍ଦି ଆଉ ଏଇଟା ପିଙ୍କ ର କମ୍ବିନେସନ, 7800 ଟଙ୍କା। ହଁ, ଏଇଟା ବି ତାର କଲର ଅପସନ ହେ। କେତେ ସୁନ୍ଦର ଲାଗୁଛେ, 7800। ଏଥିରେ ପୁରା ଛୋଟ ଛୋଟ କାମ ଅଛି ନେ? ହଁ। ଦେଖୁନ୍, ଏଇଟା ଭିଲେଜ ଥିମ୍ ଉପରେ ଛୋଟ ଛୋଟ କାମ ଅଛି, ବହୁତ ବଢିଆ ଲାଗବା ଏଇଟା ପିନ୍ଧିଲେ। ଏଇଟା ଗୋଟେ କଲେକ୍ସନ ଦେଖୁନ୍, ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଷ୍ଟାର ସପ୍ଟାର ଏଇଟା? 8500। 8500 ଟଙ୍କା। ଷ୍ଟାର ସପ୍ଟାର ଡିମାଣ୍ଡ ଆଜି ତକ୍ ବି ଅଛି। ତେଲ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ୟୁନିକ୍ ଡିଜାଇନ ଉପରେ ଅଛି। ଏଇଟା ଦେଖୁନ୍। ଷ୍ଟାଣ୍ଡାର୍ଡ ବଡିରେ ଷ୍ଟାର ସପ୍ଟା ଅଛି। 8500। 8500 ଟଙ୍କା। ତାର ବାଦ ଦେଖିଦେମା, ଏଇଟା ଗୋଟେ, ଏଇଟା ହଉଛି ଷ୍ଟାର ସପ୍ଟା ଆଉ ରାଉଣ୍ଡ ସପ୍ଟା ଦୁଇଟା ଅଛି ନା? ହଁ, 8500। 8500 ଟଙ୍କା। ତାର ବାଦ ନେକ୍ସଟ କଲେକ୍ସନ ଟା ଆସିଯାଇଛି, ଏଇଟା ଷ୍ଟାଣ୍ଡାର୍ଡ ବର୍ଡର ରେ ଆସିଗଲା। ହଁ। ଦେଖୁନ୍। 8800। ଏଇଟା 8800 ଟଙ୍କା। ଏବେ ତ ଡବଲ ବର୍ଡର, ଟ୍ରିପଲ ବର୍ଡର ବହୁତ ଲୋକ ପସନ୍ଦ ନାଇଁ କରବାର, ଷ୍ଟାଣ୍ଡାର୍ଡ ବର୍ଡର ଉପରେ ବି ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଉପରେ ବି ବହୁତ ଲୋକ୍ ଖୁଜୁଛନ୍। ଇଟା ଗୁଟେ ବହୁତ ବଢିଆ ବଢିଆ କଲେକ୍ସନ ଆସିଛେ। ଦେଖୁନ୍, 8000। ଇଟା? 8000। 8000 ଟଙ୍କା। ଇତାର ଆମେ ଆଞ୍ଚଲଟା ଦେଖିଦେମା, ଦେଖୁନ୍। ଦେଖୁନ୍ ତାର ଆଞ୍ଚଲ। ଇଟା ଝୁଣ୍ଟି ଡିଜାଇନର ଆଞ୍ଚଲ ଅଛି। ହଁ। ଆଉ ଦେଖୁନ୍, ଇଟା ହଉଛେ ତାର ଫୁଲ ବଡିଟା। ଇଟା 8000। 8000 ଟଙ୍କା ଷ୍ଟାର ସପ୍ଟାରେ। କେତେ ସୁନ୍ଦର କଲେକ୍ସନଟେ ଦେଖୁନ୍। ଇଟା ଆଗୁ ଷ୍ଟାଣ୍ଡାର୍ଡ ବର୍ଡର, ଡବଲ ବର୍ଡରରେ ଆସେ, ଇଟା ସପ୍ଟା ଡିଜାଇନରେ ବି ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଅଧା ପୁରା ସପ୍ଟା ରହି ଯାଉଛେ ନା? ହଁ, ପୁରା ହାଫ ହାଫ ଟାଇପର ସପ୍ଟା ଡିଜାଇନ। ଇଟା ହଉଛେ ଆଞ୍ଚଲଟା। ଇଟା ତାର ଫୁଲ ବଡି। ଇଟା ହଉଛେ ଫୁଲ ବଡି। ଇଟାର ପ୍ରାଇସଟା? 9500। 9500 ଟଙ୍କା। ତାର ବାଦ ଦେଖିଦେମା ଆମେ କଲେକ୍ସନଟେ, ଦେଖୁନ୍। ରାମା ଗ୍ରୀନ ଆଉ ମେରୁନ କଲର ଉପରେ। ତିନ୍ ବର୍ଡରରେ ଇଟା ଆସି ଯାଉଛେ। ହଁ। ଇଟା ଅଛି ରାମା ଗ୍ରୀନରେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଇଟା ଡିପ୍ ମେରୁନର ଆଞ୍ଚଲଟା ଅଛି ନା? ହଁ, ମୟୂରର ଡିଜାଇନ ହେଇଛେ ତାର ଆଞ୍ଚଲ। ଆଉ ଇଟା ହଉଛେ ତାର ଫୁଲ ବଡିଟା। ଇଟାର ପ୍ରାଇସଟା? 9200। 9200 ଟଙ୍କା। ନେକ୍ସଟ କଲେକ୍ସନ ତାର ବାଦ ଦେଖିଦେମା, ଦେଖୁନ୍। ଇଟା ଗୁଟେ ଆସିଯାଇଛେ ସପ୍ଟା ଡିଜାଇନ ଉପରେ। ଇଟା ପୁରା ପାଟ ଭଳିଆ ସାଇନ୍ ଆସୁଛେ ନା? ଆଉ ଇଟା ହଉଛେ ତାର ଆଞ୍ଚଲଟା, ଦେଖିଦଉନ୍। ଇଟା ମୟୂର ଡିଜାଇନର ଆଞ୍ଚଲ। ବ୍ଲାଉଜରେ ୱାର୍କ ଅଛି। ଇଟା ବ୍ଲାଉଜ ପିସରେ ୱାର୍କ। ଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ଅଛେ? 8800। 8800 ଟଙ୍କାରେ ସପ୍ଟା ଡିଜାଇନ ସାଙ୍ଗେ ଦେଖୁନ୍, ବହୁତ ବଢିଆ ଲାଗ୍ବା ଇଟା। ଇଟା ଗୁଟେ ଆସିଗଲା, ଦେଖୁନ୍, ଇଟା ତ ପୁରା ଦୁଲହନ କଲେକ୍ସନ ଭିତରେ ଲାଗୁଛେ। ଇଟା ହଉଛେ ଆଞ୍ଚଲଟା ତାର। ଇଟା ବ୍ଲାଉଜ ପିସରେ ୱାର୍କ ଅଛି। ଇଟା ଫୁଲ ୱାର୍କ ଅଛି। ହଁ। ଆଉ ଇଟାର ଫୁଲ ବଡିଟା ଦେଖମା, ଦେଖୁନ୍। ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍। ଇଟା ଗୁଟେ ତ ବେଷ୍ଟ କଲେକ୍ସନଟେ ଆସିଯାଇଛେ। ଆଉ ତାର ପ୍ରାଇସଟା କାଣା ଅଛି ନାନୀ? 9000। 9000 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଭେଜିତିଆ ଦଶହରା ଲାଗି ଆପଣମାନେ ନେଇ ପାରବେ। ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ ଅଛି ଯେ। ଇଟା ଗୁଟେ କଲେକ୍ସନ ଆସିଛେ, ଇଟା ହଉଛେ ଆଞ୍ଚଲଟା ତାର। ଆଉ ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ଓ, ଇଟା ଲାଇନିଂ ଉପରେ। ହଁ। ଏବେ ଯାହା ଦେଖମା ବ୍ଲାଉଜ ପିସ୍ ୱାର୍କ। ହଁ, ବ୍ଲାଉଜ ପିସ୍ ୱାର୍କ ଅଛି ବି, ନାଇନ ବି ଦେଖମା କେନ୍ତି ଅଛି। ଆଉ ତାର ପ୍ରାଇସଟା କାଣା ଅଛି? 9800। 9800 ଟଙ୍କା। ତାର ବାଦ ଦେଖମା, ଇଟା ଗୁଟେ କଲେକ୍ସନ ଦେଖୁନ୍। ଇଟା ବି ୟୁନିକ୍ ଡିଜାଇନର ପୁରା ସପ୍ଟା ଦେଇ ଦେଇଛେ ନା? ଦେଖୁନ୍, ଆଉ ଇଟା ତଲେ ଇଟା ୟୁନିକ୍ ଡିଜାଇନର ସପ୍ଟା ରହବା, ଉପରେ ଅଛି ଡବଲ ବର୍ଡର। ଡବଲ ବର୍ଡର ଆଉ ପୁରା ମାନେ ବଡିରେ ପୁରା ଶଙ୍ଖ ଡିଜାଇନ ହେଇଛେ। ଆଞ୍ଚଲଟା ବି ଦେଖୁନ୍, ମିଟୁ, ହଁ, ସିଂହ, ହାତୀ ସବୁ ଅଛି। ଆଉ ଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା କାଣା ଅଛି? 9200। 9200 ଟଙ୍କାରେ। ତାର ବାଦ ଦେଖମା, ଇଟା ଗୁଟେ କଲେକ୍ସନ ଦେଖୁନ୍, ସପ୍ଟା ଡିଜାଇନରେ। ଆଉ ଇଟା ଫୁଲ ଆଞ୍ଚଲଟା ପହିଲା ଦେଖିଦେମା ଟିକେ। ଇଟା ଦେଖୁନ୍, ତାର ଆଞ୍ଚଲଟା ସିଙ୍ଗଲ ମୟୂରରେ ଆଞ୍ଚଲଟା ଅଛି ନା? ଆଉ ଫୁଲ ଇଟାର ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛି। ଆଉ ଇଟାର ଫୁଲ ବଡି ଦେଖୁନ୍। ଆଉ ଇଟାର ପ୍ରାଇସଟା କାଣା ଅଛି? 9800। 9800 ଟଙ୍କା। ଇଟା ଗୁଟେ କଲେକ୍ସନ ଆସିଛେ, ଷ୍ଟକ୍ ଆଉଟ୍ ହେବାର ଆଗରୁ ଜଲଦି ଜଲଦି ବୁକିଂ କରୁନ୍। ଏନ୍ତା କଲେକ୍ସନ ମାନେ ତ ବେଶୀ ଦିନ ନାଇଁ ରହେ, ଆଉ ସରିଗଲା ପରେ ଆସବାରଟା ବି କଡ଼ା ହେଇଯାଉଛେ। ଇଟା ହଉଛେ ଆଞ୍ଚଲଟା, ଆଉ ଇଟା ହଉଛେ ଫୁଲ ବଡିଟା। ଇଟାର ପ୍ରାଇସଟା? ଦେଖୁନ୍, ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛି, 9800। 9800 ଟଙ୍କା। ତାର ବାଦ ଦେଖମା, ଇଟା ଗୁଟେ କଲେକ୍ସନ ଦେଖୁନ୍, ଟ୍ରିପଲ ଷ୍ଟାର ସପ୍ଟାରେ। ଆଉ ଇତାର ଆମେ ଆଞ୍ଚଲଟା ଦେଖିଦେମା, ଦେଖୁନ୍। ଇଟା ହଉଛେ ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖମା। ଆଉ ଇତାର ପ୍ରାଇସଟା କାଣା ରହୁଛେ? 9800। 9800 ଟଙ୍କାରେ। ତାର ବାଦ ଇ ଗୁଟେ କଲେକ୍ସନ ଇଟା ଦେଖୁନ୍। ଆମର ଭିଡିଓର ଲାଷ୍ଟ ଶାଢ଼ୀ। ଇଟା ହଉଛେ ଭିଡିଓର ଲାଷ୍ଟ କଲେକ୍ସନ। ଦେଖୁନ୍ ତାର ଆଞ୍ଚଲ। ଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡି। ଇଟା ଷ୍ଟାଣ୍ଡାର୍ଡ ବର୍ଡର ସାଙ୍ଗେ ଟ୍ରିପଲ ସପ୍ଟା ଅଛେ ନେ? ହଁ, ଇଥିର ପ୍ରାଇସଟା ଆମେ ମେନସନ ନାଇଁ କରୁ। ଯେ ଫୋନ କରବେ, ତାଙ୍କୁ ଫୋନରେ ବତେଇ ଦିଆ ହବା। ହଁ, ଫୋନରେ ଯେ କହିଲେ ବତା ହେବା ନାଇଁ କେଁ? ଥମ୍ବନେଲର ଶାଢ଼ୀ। ଦେଖୁନ୍। ଇଟା ଦେଖୁନ୍, ଥମ୍ବନେଲରେ ଦିଆ ହେଇଥିଲା ଇ ଶାଢ଼ୀଟା। ତାର ଆଞ୍ଚଲ। ଇଟା ହଉଛେ ଆଞ୍ଚଲଟା, ଆଉ ଇଟା ହଉଛେ ଫୁଲ ବଡିଟା ଦେଖୁନ୍। ଇ କଲେକ୍ସନ ମାନେ ବି ଆଜିକାଲି ବହୁତ ଚାଲିଛେ ସପ୍ଟା ଡିଜାଇନ ଉପରେ। ଆଉ ତାର ପ୍ରାଇସଟା କାଣା ରହୁଛେ? 7800। 7800। ଇ କଲେକ୍ସନ ମାନେ ବି ଆଜିକାଲି ବହୁତ ଚାଲିଛେ। ଆଉ ତାର ପ୍ରାଇସଟା କାଣା ଅଛେ? 7800। 7800 ଟଙ୍କାରେ ଇ କଲେକ୍ସନଟା ଆପଣ ମାନଙ୍କୁ ମିଳିଯିବା। ନୂଆ ଡିଜାଇନ ଥି ଅଛେ, ସେଥିଲାଗି। ଇ ଟେରାକୋଟା ଏଇଟା ଡିଜାଇନଟା ବି ନୂଆ ଡିଜାଇନ ଅଛେ ଦେଖୁନ୍। ଆଉ ସପ୍ଟା ଡିଜାଇନ ବି ବହୁତ ବଢିଆ ଲାଗବା। ଆଉ ଇନୁ ଦେଖୁନ୍, ଏନ୍ତା ତ ବହୁତ ସାରା କଲେକ୍ସନ ଅଛେ, ପାଟର କଲେକ୍ସନ ବି ଅଛେ। ଆପଣ ମାନେ ଯଦି ଅମୃତା ନାନୀଙ୍କର ଘରକେ ଭିଜିଟ କରବେ ତ ଆପଣଙ୍କୁ A two Z ସବୁ କଲେକ୍ସନ ଦେଖବାର୍ କେ ମିଲିଯିବା। ଆଉ ଇନୁ ଦେଖୁନ୍, ଇନୁ ବି ବହୁତ ସାରା କଲେକ୍ସନ ଲଗା ହେଇଛେ। ଇ ଭିତରୁ ବି ଆପଣମାନଙ୍କୁ କେନ୍ସିଟା ବି ପସନ୍ଦ ଆସୁଛେ ବେଲେ ସ୍କ୍ରିନଶଟ ମାରୁନ୍ ଆଉ ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ୍ ରେ ଫ୍ଲେକ୍ସ ହଉଛେ, ହେନୁ ପଠେଇଦେଲେ ଫୁଲ୍ ଶାଢ଼ୀର ଫଟୋଟା ଆପଣମାନଙ୍କୁ ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।